ଦେବୀ, ଆପଣମାନକେ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ OR Sambalpuri vlog ଥି। ଆଉ ପହଲାନୁ ଗୁଟେ ଭିଡିଓ ଅପଲୋଡ୍ କରିଥିଲି ଆମର୍ ବାଇଗନ୍ ବାରିର। ଆଏଜ୍ ଆମେ ଫିର୍ ଆସିଛୁଁ ବାଇଗନ୍ ବାରିକେ, ତ ଦେଖଉଛେଁ ମୁଇଁ ଆମର୍ ବାଇଗନ୍ ତ ଟିକେ ସରି ବସଲାନ। ଇଟା ବାଇଗନ୍ ଦେଖୁନ୍ ଆମର୍, ତାପରେ ମର୍ଚି ବାରି, ଇଟା ମର୍ଚି ବି ଅଛେ, ଏଦି ଦୁଇ ଲାଇନ୍ ଖାଲି ଅଛେ ଇଟା, ଆଉ ଆଗ୍ ଆଡ଼େ ଅଛେ ବହୁତଟେ ମର୍ଚି। ତ ସିଆଡ଼େ ଯାଉଛେଁ, ଏଖେନ୍ ଦେଖାବି କେତେ ଫଲିଛେ ଯେ ଆମର୍। ଇଟା ଦେଖୁନ୍ ଆମର୍ ମର୍ଚି ବାରି କେତେ ସାରା ଅଛେ, କେତେଟେ ମର୍ଚି ଫଲିଛେ। ଇଟା ଚାରଟା କି ପାଞ୍ଚଟା ଗଛ ତୁଲନୁ ଯେ ପୁରା ଏକ ବାଲ୍ଟି ହେଇଗଲା। ଇଟା ସବୁଆଡ଼େ ମଲଚିଂ କରାହେଇଛେ, ଡ୍ରିପ୍ ସିଷ୍ଟମ୍ କରାହେଇଛେ, ବେଶୀ ପାନି ନି ଲାଗେ, କମ୍ ପାନି ଥି ହେସି। ଆଉ ଇଟା କେତେ ସାରା ମର୍ଚି ଫଲିଛେ ଦେଖୁନ୍। ଇଟା ଥରେ ତୁଲି ସାରି ଦେଲେନ, ସେକେଣ୍ଡ ଟାଇମ୍ ଏ ଇଟା। ଇଟା ତୁଲି ନି ପାରଲେ, ବହୁତଟେ ଅଛେ ତ ଇଟା ଅଧା ପାଚି ପାଚି ବି ଗଲାନ। ଇଟା ଦେଖୁନ୍ କେତେଟେ ଫଲିଛେ, ଗଛ୍ ମାନେ ପୁରା ତଲ୍ ଆଡ଼େ ହୋଇଯାଉଛେ, ଏତେ ସାରା ଫଲ୍ ଅଛେ କି ତଲ୍ ଆଡ଼େ ହୋଇଯାଉଛେ ଗଛଟା। ଦେଖୁନ୍ ଇଟା କେନ୍ତା ଇଟା ରେଡ୍ ରେଡ୍ ହେଇଛେ ଜଣା ପଡୁଛେ, ଗ୍ରୀନ୍ ଟା ତ ଜଣା ହିଁ ନି ପଡବାର୍ ଏତେ। ପତର୍ ବି ଗ୍ରୀନ୍ ଆଉ ମର୍ଚି ବି ଗ୍ରୀନ୍ ତ ଜଣା ନି ପଡବାର୍, ରେଡ୍ ରେଡ୍ ଅଛେ ବୋଲେ ଭଲସେ ଜଣା ପଡୁଛେ ଇଟା। ଇଟା ଦେଖୁନ୍, ସବୁ ଗଛ୍ ଥି ଏନ୍ତା ଫଲିଛେ। ଚାରଟା ପାଞ୍ଚଟା ଗଛ୍ ତୁଲି ଦେଲେ 3-4 କେଜି ହୋଇଯାଉଛେ। ଏନ୍ତା 1 କେଜିରେ ପାଖାପାଖି ପାଏନୁ ଉପରେ ହିଁ ଅଛେ। ଇଟା ଦେଖୁନ୍, ବାଇଗନ୍ ଟିକେ ଥଣ୍ଡା ଲାଗି କମ୍ ହୋଇ ବସଲାନ, ଆଉ ଇଟା ଥରେ ଏଖେନ୍ ଫୁଲ୍ ବି ହେତେ ନି ହେବାର୍, ଥଣ୍ଡା ଲାଗି ଟିକେ କମ୍ ହେଇଯାଇଛେ, ଫିର୍ ବି ଅଛେ। ଇଟା ତୁଲି ସାରିଥିଲେ ହେ ସେଟା ମୁଇଁ ଦେଖେଇଛେଁ, ଆଉ ଅଲଗା ସେଟା ଅଛେ। ଫିର୍ ଦେଖିଲେ ଆମର୍ ମିର୍ଚା ବାରି, ବାଇଗନ୍ ବାରି, ତ କେନ୍ତା ଲାଗିଲା କମେଣ୍ଟ କରିକିରି ବତାବେ, ଆଉ ଲାଇକ୍, କମେଣ୍ଟ, ସେୟାର ବି। Thanks for watching.